ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍ ଯେ ମୁଇଁ ସେ ସବୁ ଖବର ଆପଣଙ୍କର ଲାଗି ନେଇକରି ଆଏସି ସବୁବେଲେ, ଯେନ୍ ସବୁ ଖବର ଜାନବା ଆପଣମାନଙ୍କର ଅଧିକାର ଅଛେ, ଆଉ ସବୁ ଖବର ଆପଣମାନଙ୍କର ଆଖେ ପାଖେ ଯାହା ବି ଘଟଣା ଘଟୁଛେ ସେ ସବୁ ଜାନବାର, ନିରପେକ୍ଷ ଭାବରେ, ନିର୍ଭୀକ ଭାବରେ ଖବର ଜାନବାର ଆପଣଙ୍କର ଅଧିକାର ଅଛେ। ସେଥିର୍ ଲାଗି ମୁଇଁ ଖବର ନେଇକରି ଆଏସି। ଆଜ୍ ବି ହେନ୍ତା କିଛି ଖବର ନେଇକରି ଆପଣମାନଙ୍କର ଲାଗି ଆଇଛେଁ ମୁଇଁ। ଆଉ ନିଶ୍ଚିତ ଭାବରେ ଆପଣମାନେ ଥମ୍ବନେଲ୍ ଦେଖିକରି ବୁଝି ଯାଇଥିବେ ଦର୍ଶକ ବନ୍ଧୁ, ଆଜ୍ ଆମେ କେନ୍ ବିଷୟରେ କଥା ହେମା। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆଜ୍ ଆମେ କଥା ହେମା ଯେନ୍ତା କି ମୁଖ୍ୟମନ୍ତ୍ରୀ ନିଜର ଟ୍ୱିଟ୍ ମାଧ୍ୟମରେ ଜଣାଲେ ବି ଲୋକମାନକେ ଯେ ମାନେ ଆଜ୍ ମାନେ ସୁନ୍ଦରଗଡ଼ବାସୀଙ୍କର ଯେନ୍ ଇଚ୍ଛା ବିରୋଧରେ କିଛି କାମ ନି ହୁଏ, ଯେନ୍ତା କି କିଛି ବିବାଦୀୟ ମନ୍ତବ୍ୟ ଆମେ କହିପାରମା, ଯେନ୍ 24 ତାରିଖ ମୁଖ୍ୟମନ୍ତ୍ରୀ ଆସିଥିଲେ ବେଲେ ଦେଇଥିଲେ ଯେ ମାନେ ସୁନ୍ଦରଗଡ଼କେ ଉତ୍ତର ଓଡ଼ିଶାଥି ମିଶା ଯିବା କହିକିରା, ନିଶ୍ଚିତ ଭାବରେ ବିଭିନ୍ନ ମହଲରେ ସେ ତାର ବିରୋଧ ହେଲା। ବିଭିନ୍ନ ଅନୁଷ୍ଠାନନୁ ନେଇକରି ନେତା ମନ୍ତ୍ରୀ ବି ବିରୋଧ କଲେ, ଆମେ ବି ଭିଡ଼ିଓ ମାଧ୍ୟମରେ ବିରୋଧ କରିଥିନା ଦର୍ଶକ ବନ୍ଧୁ। ଆଉ ମୁଖ୍ୟମନ୍ତ୍ରୀ ସୁନ୍ଦରଗଡ଼ବାସୀଙ୍କର କଥା ବି ବୁଝଲେ, ଆଉ ଲାଷ୍ଟକେ ନିଶ୍ଚିତ ଭାବରେ ଷ୍ଟେଟମେଣ୍ଟ ଦେଇଛନ୍ ଟ୍ୱିଟ୍ ମାଧ୍ୟମରେ ଯେ ସୁନ୍ଦରଗଡ଼ବାସୀଙ୍କର ହିସାବରେ ହିଁ କାମ ହେବା କହିକରି। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ ଯୋଜନା ଆଗାମୀ ଦିନରେ ସରକାର ଆନି ପାରନ୍, ନିଶ୍ଚିତ ଭାବରେ ଆମେ ଆଶା କର୍ମା, ଯେନ୍ତା କି ସୁନ୍ଦରଗଡ଼ବାସୀଙ୍କର ମନ କଥା ବୁଝବେ କହିକରି ସରକାର କହୁଛନ୍, ହେନ୍ତା ଆଗାମୀ ଦିନ ଥି ବି ହେନ୍ତା ସରକାର କାମ କରବେ କହିକରି ମାନେ ଆମେ ଆଶା କର୍ମା। ଆଉ ନିଶ୍ଚିତ ଭାବରେ ଯେହେତୁ ନୂଆ ସରକାର ହେଇଛେ, ମାନେ ଆମେ ସରକାରକେ ବି ଟାଇମ୍ ଦେବାର କଥା। ଆଉ ସରକାରକେ ବି ଅନୁରୋଧ ଯେ ସରକାର ଯେନ୍ ସବୁ କାମ କରୁଛନ୍, ଯେନ୍ତା ସୁନ୍ଦରଗଡ଼ର ମଙ୍ଗଳ ଲାଗି ଯେନ୍ ସବୁ କାମ ହେଇପାରବା, ସେ ସବୁ କାମ କରବାର କଥା। ଆଉ ଯେନ୍ତା କି ମାନେ DMF ଥି ଯେନ୍ତା ଠିକାଦାର ମାନକେ ପୁଷା ଯାଉଥିଲା, ବିଭିନ୍ନ ଅଫିସର ସେଥି ପୁଷି ହଉଥିଲେ, ଆଗାମୀ ଦିନ ଥି ହେନ୍ତା ଇ ସବୁ କାରବାର ନି ହଉ। କମ ସେ କମ ଏଖେନ୍ ନୂଆ ସରକାର ବନିଛେ ବେଲେ। ପୁରୁଣା ସରକାର ସମୟ ଥି ଆପଣମାନେ ନିହାତି ଭାବରେ ଦେଖିଥିବେ ଯେ କେନ୍ତା DMF fund ଥି ମାନେ ଆମର ଇନର ଅଫିସର ଗରାନୁ ନେଇକରି ବିଭିନ୍ନ ଠିକାଦାର ପୁଷି ହଉଥିଲେ। ତାର ଜ୍ୱଳନ୍ତ ଉଦାହରଣ ହଉଛେ ବିଜଲୀ ବନ୍ଦ। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ କଥା ମାନେ ଆମେ ଜାନି ନି ପାରୁଁ ପେପର ହଉ କି ଟିଭି ମାଧ୍ୟମରେ। ସେଥିର୍ ଲାଗି ମୁଇଁ ଇଟା ଗୁଟେ ମାଧ୍ୟମ ମାନେ ୟୁଟ୍ୟୁବ୍ ମାଧ୍ୟମରେ ଆପଣଙ୍କର ସାମ୍ନାଥି ଭିଡ଼ିଓ ନେଇକରି ଆସି ଯେ ସେ ସବୁ ଜିନିଷଟା ଦେଖୁନ୍ କହିକରି। ବିଭିନ୍ନ ଝଡ଼ ତୁଫାନ ହଉଛେ ମାନେ ଆମର ଇଏ ମାନେ ଦେଶରେ। ଝଡ଼ ତୁଫାନ କହିଲେ ନିଶ୍ଚିତ ଭାବରେ ମୁଇଁ ଇଟା ନି କହବାର୍ ପ୍ରାକୃତିକ ମାନେ ପାଣିପାଗ ବିଷୟରେ, ଯେନ୍ତା ରାଜନୈତିକ ହଉ କି ଯେନ୍ତା କି ଆପଣଙ୍କର ମାନେ ହକ୍କେ ମରା ଯାଉଛେ, ସେ ସବୁ ବିଷୟରେ ମୁଇଁ ଆପଣକେ ମାନେ ସାବଧାନ କରିକା ଚାହେଁସି। ଯେନ୍ତା କି ଆଜ୍ ଆପଣ ଦେଖୁଛନ୍ ଯେ ଇଲେକ୍ଟ୍ରିକ୍ କଟା ହେଇଛେ, ଇଲେକ୍ଟ୍ରିକ୍ ପର୍ ୟୁନିଟ୍ ଆମେ କେତେ କେତେ ରେଟ୍ ଦଉଛୁଁ, କିନ୍ତୁ ନିହାତି ଭାବରେ ଆପଣ ଦେଖୁନ୍ ଯେ କେନ୍ତା ଆପଣଙ୍କର ଆଦାନୀଙ୍କର ଏଖେନ୍ ଗୁଟେ ବାହାରିଛେ, ଯେନ୍ ବହୁତ ବଡ଼ ବିଜନେସ୍ ଟାଇକୁନ୍ ହେଖେନ୍ ବାହାରିଛନ୍ ଆମର ଇଏ ଆପଣଙ୍କର ଭାରତରେ, ଯାହାକେ ଇନଡାଇରେକ୍ଟଲି ସମସ୍ତେ କହୁଛନ୍ ଯେ ସରକାରଙ୍କର ସମର୍ଥନ ଅଛେ, ମାନ୍ୟବର ପ୍ରଧାନମନ୍ତ୍ରୀ ମୋଦିଙ୍କର ବି ସମର୍ଥନ ଅଛେ। କେନ୍ତା ତାଙ୍କେ ମାନେ ସେ ଶସ୍ତାରେ କୋଇଲା ଆନିକରି ଆମକେ କେନ୍ତା ମହଙ୍ଗା ଦରରେ ବିକୁଛନ୍। ତାପରେ ଯେନ୍ ଏଖେନ୍ ସୋଲାର ଏନର୍ଜି ଲାଗି ଯେନ୍ତା କି ବିଭିନ୍ନ ସରକାର ସାଙ୍ଗେ MoU sign କରିଛନ୍ ଯେ ମାନେ ସେ ତାଙ୍କରନୁ ଘିନବେ କହିକରି ସେଣ୍ଟ୍ରାଲ ଗ୍ରିଡ୍ନୁ, ହେଲେ ଯାଇକରି ସେ ଯେନ୍ ସୋଲାର ଏନର୍ଜି ଇଲେକ୍ଟ୍ରିକ୍ ଯେନ୍ ହେଟା ଘିନବେ କହିକରି, ଯେନ୍ଟା କି ଆପଣମାନେ ବିଭିନ୍ନ ମାଧ୍ୟମରେ ଦେଖିକେ ଯେ ପାଉଥିବେ। ହୁଏତ ମୁଖ୍ୟ ଧାରାର ମିଡ଼ିଆ ଆପଣକେ ସେ ଜିନିଷଟା ନି କହେ, ଲୋକାଲ ନ୍ୟୁଜ୍ ବି ଯେହେତୁ ଯେଟା ନୁହେଁ, ହେଟା ଆପଣକେ ନି ଜନାନ୍। ସେଥିର୍ ଲାଗି ଆମେ ଇଲେକ୍ଟ୍ରିକ୍ ପର୍ ୟୁନିଟ୍ ଅତକା ଦଉଛୁଁ, ମାନେ ଗୁଟେ ପୁଞ୍ଜିପତି ଅତକା ପଇସା କମାବା କହିକରି, ଅତକା ଲାଭ କମାବା କହିକରି ଆମେ ଅତକା ପଇସା ଦେବାର୍ ଲାଗି ବାଧ୍ୟ ହେମା। ଅନେକ ଜିନିଷ୍ ଦର୍ଶକ ବନ୍ଧୁ ଆମକେ ଜାନିକା ଯେ ଅଛେ, କିନ୍ତୁ ଆମେ ସେଟା ଆମର୍ କାମର ନୁହେଁ କହିକରି, ଆମର୍ କାମ ମତଲବ କହିକରି ଆମେ ମାନେ ନି ଜାନିକା ଯେ ଚାହୁଁ। ଦେଖୁନ୍, ମାନେ ଏଖେନ୍ ଯେନ୍ତା କି ରଷିଆନୁ ତେଲ୍ ଘିନଲା ଆମର୍ ଭାରତ, ଯେନ୍ତା କି ପେଟ୍ରୋଲିୟମ ଘିନଲା, ଆଉ ସେଥି ବହୁତ ପରିମାଣର ଲାଭ କମେଇଛେ ଆମର୍ ଭାରତ ସରକାର, କିନ୍ତୁ ସେ ତାର୍ ଲାଭ ଆମକେ ମିଲିଛେ କାଁ? ଆମର୍ ନେ ପେଟ୍ରୋଲ ଦର କମ୍ ହେଇଛେ କାଁ? ଗ୍ୟାସ୍ ଦର କମ୍ ହେଇଛେ କାଁ? ନିଶ୍ଚିତ ଭାବରେ ନି ହେଇ ଦର୍ଶକ ବନ୍ଧୁ। ତ ସରକାରକେ ଅନୁରୋଧ ଅଛେ ଯେ ଯେନ୍ ସବୁ ଲାଭ ଯଦି ଭାରତ ସରକାରକେ ହଉଛେ, ତାର୍ ଲାଭଟା କିଛି ନିର୍ଦ୍ଦିଷ୍ଟ ପୁଞ୍ଜିପତି ମାନକେ ଖାଲି ମିଲୁ ନି ହଉ, କିଛି ମାନେ ନିର୍ଦ୍ଦିଷ୍ଟ ବ୍ୟବସାୟୀ ମାନକେ ଖାଲି ନି ମିଲୁ, ସେ ଲାଭଟା ନିଶ୍ଚିତ ଭାବରେ ସାଧାରଣ ଲୋକ୍ ନେ ପହୁଞ୍ଚୁ, ଯେନ୍ଟା କି ସବସିଡି ମାଧ୍ୟମ ଥି ହଉ କି ଡାଇରେକ୍ଟ ବେନିଫିଟ ମାଧ୍ୟମ ଥି ହଉ। ସେଟା ଗରିବ ହେଲେ ବି ଲାଭ ପାଉ, ଧନୀ ହେଲେ ବି ଲାଭ ପାଉ। ଆଉ ଯେନ୍ ମାନେ ପୁରା ବହୁତ ବିତ୍ତପତିଶାଳୀ ଅଛନ୍, ଯେନ୍ ମାନେ କି ପୁରା ପୁଞ୍ଜିପତି ଦେଶକେ ଚଲଉଛନ୍, ସେମାନକେ ଲାଭ ନି ମିଲଲେ ବି ଚଲବା। ପେଟ୍ରୋଲ ଯଦି 100 ଟଙ୍କା ହେବା, ହୁଏତ ଆମକେ ଫରକ ପଡ଼ବା, କିନ୍ତୁ ଅରବପତି ମାନକେ, ଖରବପତି ମାନକେ ଫରକ ପଡ଼ବା କାଏଁ? ନିହାତି ଭାବରେ ଦେଶ ଲାଗି ଆମର କର୍ତ୍ତବ୍ୟ ଅଛେ, କିନ୍ତୁ ଦେଶ ଲାଗି ସମସ୍ତଙ୍କର ବି କର୍ତ୍ତବ୍ୟ ଅଛେ। ୟୁରୋପିଆନ କଣ୍ଟ୍ରି ଗରାଥି ଆପଣ ଜାଣିଛନ୍ କି ନି କହି ନି ପାରେ, ଯେନ୍ ଲୋକ୍ ଯେତ୍କି କମାସି ସେ ହିସାବ ଥି ମାନେ ଆପଣଙ୍କର ଇନକମ୍ ଟ୍ୟାକ୍ସ ଦେସି। କିନ୍ତୁ ଆମର ଇନେ ଇନକମ୍ ଟ୍ୟାକ୍ସର ସ୍ଲାବ୍ ପ୍ରାୟ ସମାନ ହେ। ମାନେ ଅରବପତି ହେଲେ ବି ସେଇ ପ୍ରକାର ଇନକମ୍ ଟ୍ୟାକ୍ସ ଦେବା, ଆଉ ଇନେ ଗରିବ ଚାକରିଆ ହେଲେ ବି ସେଇ ପ୍ରକାର ଇନକମ୍ ଟ୍ୟାକ୍ସ ଦେବା। ହେଲେ ଆପଣ ଭାବୁନ୍ ଏଟା କାଣା ନ୍ୟାୟ କହିକିରି। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସାଧାରଣ ଲୋକ୍ କେତେଟା ଜିନିଷ୍ ଥି ସଚେତନ ନି ନ କହିକିରି ମାନେ ସାଧାରଣ ଲୋକ୍ ଭୁକ୍ତଭୋଗୀ ହେସି, ଆଉ ତାର୍ ଆର୍ଥିକ ଜୀବନ କେଭେ ସୁରୁଖୁରୁରେ ଚାଲି ନି ପାରେ। ମାନେ ଯେତ୍କି କମାସି ସେତ୍କି ଖାଇ ପିଇକିରି ତାର୍ ଜୀବନ ସରିସି। ଦେଖଲା ବେଲେ ଦେଶରେ କିଛି ପୁଞ୍ଜିପତି ହୁ ହୁ ହେଇକିରି ଡବଲ ଟ୍ରିପଲ ମାନେ 10 ଟାଇମ୍ ତକ୍ ତାଙ୍କର୍ ମାନେ ପୁଞ୍ଜିଟା ବଢୁଛେ। ଦର୍ଶକ ବନ୍ଧୁ, ଅନେକ କିଛି ଜିନିଷ୍ ଅଛେ ଯେନ୍ଟା କି ଆପଣକେ ଜାନି ପଡ଼ବା। ଆଜକାଲି ତ ଭାଷ୍ଟ ସୋସିଆଲ ମିଡ଼ିଆଟା, ନିଶ୍ଚିତ ଭାବରେ ଆପଣଙ୍କର ହାତେ ଫୋନ୍ ଅଛେ, ସ୍ମାର୍ଟଫୋନ୍, ସେ ମାଧ୍ୟମରେ ବି ଆପଣ ଅନେକ କିଛି ଜାନିପାରବେ, ଦୁସରା ଲୋକକେ ବି ସଚେତନ କରିପାରବେ। ମୋର୍ କହବାର୍ ମାନେ ହେଲା ଆମର୍ ହକ୍ ଆମକେ ମିଲବାର୍ କଥା। ଯେନ୍ତା ମୁଇଁ ଷ୍ଟାର୍ଟିଂରେ କହେଲି ଯେ ଯେନ୍ତା କି ସରକାର ମାନେ କହିଥିଲେ ଆମର୍ ସୁନ୍ଦରଗଡ଼କେ ଉତ୍ତର ଓଡ଼ିଶା ଥି ମିଶେଇ କାଜେ, ମାନେ ଉତ୍ତର ଓଡ଼ିଶା ବିକାଶ ପରିଷଦ ଥି ଆମେ ବିରୋଧ କଲା। ନିଶ୍ଚିତ ଭାବରେ ଆମର୍ ସୁନ୍ଦରଗଡ଼ ସାଙ୍ଗେ ସେଣ୍ଟିମେଣ୍ଟ ଜଡ଼ିତ ଅଛେ, ହେଥିଲାଗି ଆମେ ବିରୋଧ କଲା। ଅନେକ ଜିନିଷ୍ ଆମକେ ସମ୍ବିଧାନ ହକ୍ ଦେଇଛେ, ଆମକେ ଯେନ୍ଟା ପସନ୍ଦ ନି ଲାଗଲା, ଆମକେ ଲାଗଲା ଯେ ଇଟା ଆମର୍ ଫର୍ ଥି ନିନ, ନିଶ୍ଚିତ ଭାବରେ ବିରୋଧ କରବାର୍ କଥା। ସେଟା ପେଟ୍ରୋଲର ଦର ହଉ କି ଗ୍ୟାସର ଦର ହଉ କି ଅନ୍ୟାନ୍ୟ ରୋଡ ଟ୍ୟାକ୍ସ। ଆପଣ ଜାନିକିରି ମାନେ ହଇରାଣ ହେବେ ଦର୍ଶକ ବନ୍ଧୁ। ଭାବୁନ୍ ଆପଣ ଯଦି 20 ଲାଖ ଥି କାର୍ ଗୁଟେ ଘିନୁଛନ୍, ପ୍ରାୟ 8 ନୁ 10 ଲକ୍ଷ ସେଥି ବିଭିନ୍ନ ଟ୍ୟାକ୍ସ ଅଛେ। ବେଲେ ଭାବୁନ୍ ଆପଣ 8-10 ଲକ୍ଷ ଗାଡ଼ି ଥି ବସୁଛନ୍, କିନ୍ତୁ ଆପଣ ଟ୍ୟାକ୍ସ ଲାଗି ଖାଲି ଭାବୁଛନ୍ ଯେ ଆପଣ 20 ଲକ୍ଷର ଟଙ୍କାର ଗାଡ଼ି ଥି ବସୁଛନ୍। ମାନେ କେତେ ଟ୍ୟାକ୍ସ ସାଧାରଣ ଲୋକ୍ ଉପରେ ମାନେ ପୋତି ଦିଆଯାଇଛେ ଯେ ମାନେ ସେ ତାର୍ ସୀମା ବାହାରେ। ବହୁତ କିଛି ଜିନିଷ୍ ଅଛେ ଦର୍ଶକ ବନ୍ଧୁ, ମୁଇଁ କହିକେ ଯେ ଆପଣକେ ଚାହେଁସି, ଜଣେଇକେ ଯେ ଚାହେଁସି, ଆଉ ବିଭିନ୍ନ ଭିଡ଼ିଓ ମାଧ୍ୟମରେ ଆପଣଙ୍କର ସାମ୍ନା ଥି ମୁଇଁ ରଖ୍ସି ବି। ହେଥିର୍ଲାଗି ମୁଇଁ ସବୁବେଲେ କହେସି ଯେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଯଦି ଭିଡ଼ିଓ ଗୁରା ଭଲ୍ ଲାଗୁଛେ ତାକେ ଲାଇକ୍ କରୁନ୍, ଯଦି ଭିଡ଼ିଓ ଭଲ୍ ଲାଗୁଛେ ତାକେ ସେୟାର କରୁନ୍। ଆଉ ଆପଣ ଯଦି ଚାହେଁବେ ଇଟାକେ ଆହୁରି ପ୍ରଚାର ପ୍ରସାର କରି କାଜେ ହେଲେ ମୋର୍ ଯେନ୍ ୟୁଟ୍ୟୁବ୍ର ଲିଙ୍କ୍ ହେଲା କି ଫେସବୁକ୍ର ଲିଙ୍କ୍ ହେଲା, କି ଆପଣ ଇଟାକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କୁ ଯେତ୍କି ଲୋକକେ ପାରବେ ମାନେ ଆପଣକେ ପଠେଇ ପାରବେ ଲିଙ୍କ୍କେ ଆଉ ପ୍ରଚାର ପ୍ରସାର କରିପାରବେ। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ସେଟା ଗୁଟେ ଜଏନ୍ ବଟନ୍ ଅଛେ, ସେଟାକେ ଆପଣ ଟିପୁନ୍ ନିଜର ଇଚ୍ଛା ମୁତାବକ। ଆଉ ଯଦି ଆପଣ ଚାହୁଁଛନ୍ ମତେ ସପୋର୍ଟ କରି କାଜେ ଆହୁରି ହେଲେ ଯେନ୍ ମୋର୍ ଚ୍ୟାନେଲ୍ ଅଛେ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ବି ରେକମେଣ୍ଡ କରୁନ୍ ଯେ ସବସ୍କ୍ରାଇବ୍ କରୁନ୍। ଆପଣ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ସ୍ପଷ୍ଟ ଖବର ପାଇପାରବେ। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।